ତ ଗାଇଜ୍, ଗେଟ୍ ଖୋଲଲା ପରେ ମୁଇଁ ଗାଡ଼ିକେ ଭିତରକେ ଆନଲି, ଫିର୍ ନମ୍ବର କଲି, ମୋର୍ ନମ୍ବର ଆଇଲା ପରେ ମୁଇଁ ଗାଡ଼ି ଲଗେଇ ଦେଇଛେଁ। ଏବେ ଷ୍ଟାର୍ଟ ହେବା servicing. Hey guys, welcome to my new vlog. ତ ମୁଇଁ ଯାଉଛେଁ ଅଟୋରେ ଆଜି ଭବାନୀପାଟଣା, ଅଟୋ ଟିକେ ସର୍ଭିସିଂ କରବାର ଅଛେ। ତ ବହୁତ ଦିନ ହେଲା ଅଟୋ ସର୍ଭିସିଂ ନାଇଁ କରିଥାଇ, ଫିର୍ ଦୁଇ ଚାରଟା ପ୍ରୋବ୍ଲେମ୍ ବି ବାହାରିଲା ନା, ତ ଆଜି ଟିକେ ଦେଖେଇଦେବି। ଯାଉଛେଁ, ଟାଇମ୍ ହେଇଛେ ଏବେ 1ଟା, 1:30 ହେଇଛେ। ତ କେତେ ଟଙ୍କା ଖର୍ଚ୍ଚ ହେବା ଆରି କେତେଟା ପ୍ରୋବ୍ଲେମ୍ ବାହାରୁଛେ, ମୁଇଁ ଆଗକେ ତମକେ କହିବି। ତ ଭିଡ଼ିଓ ଲାଷ୍ଟ ଯାଏ ଦେଖ, ବହୁତ ଭଲ ଲାଗବା। ତ ଚାଲ ଯିବା ଭବାନୀପାଟଣା। ତ ଗାଇସ୍, ଭାବୁଛେଁ ଜରି କାଢ଼ିଦେବି, ବର୍ଷା ବି ହେନ୍ତା ଛାଡ଼ଲା। ତ ପଛକେ ଗୁଟେ ମ୍ୟାଟ୍ ବି ଲାଗିଛେ, ଏ ମ୍ୟାଟ୍ ବି କାଢ଼ିଦେବି, କାଏଁ ଯେ କି ସର୍ଭିସିଂ ଟାଇମ୍ ଲଗେ ତ କାଢ଼ବାକେ ପଡ଼ବା। ଇଟା ପୁରା କ୍ଲିନ୍ କରବେ, କାଢ଼ିଦେବା। ବେଶୀ, ବେଶୀ, ବେଶୀ ଓଜନ ଅଛି ଗାଇସ୍। ତ ଗାଇସ୍, ଜଲଦି ଯିବାକେ ପଡ଼ବା, କାଏଁ ଯେ କି ରିଟର୍ନ ବି ହେବାର ଅଛେ ସର୍ଭିସିଂ କରିକିନା। ଆରେ ଏ ଦେଖ, ଏ ମୋର୍ ଝିଅର ବର୍ଥଡେ ଅଛେ, ୱିଶ୍ କରିଦିଅ, ହାପି ବର୍ଥଡେ ବୋଲି ଦିଅ, ଟାଟା କରିଦେ। ଖାଉଛେ, ପଖାଲ ଖାଉଛେ, ଆରେ ଇଆଡ଼େ ଖୁଆଇ ଦଉଛନ୍ ତାଙ୍କର ମମି। ତ ଯିମା, ହେନ୍ତା ବି ଲେଟ୍ ହେଇଗଲା ନା। ତ ଗାଇସ୍, 3 କିଲୋମିଟର ଗଲା ପରେ ମନେ ପଡୁଛେ କି ଗାଡ଼ିର କାଗଜ ପତ୍ର କିଛି ନାଇଁ ଆନଲା। ତ ଫିର୍ ଯାଉଛେଁ ଘରକେ, କାଗଜ ପତ୍ର ନେଇକରି ଆଇବି। ଆର୍ ଏନ୍ତା ବି ଘରେ କିଏ ନାଇଁ ନା, ତ ଫୋନ କଲେ କିଏ ନାଇଁ ଆନି ଦିଅନ୍, ତ ନିଜେ ଏକା ଯିବାକେ ପଡ଼ବା। ତ ଗାଇସ୍, ଏଟା ନେଇକିନା ଯାଉଛେଁ, ନେ ଅଛେ ଗାଡ଼ିର କାଗଜ ପତ୍ର। ଏଟା ଯଦି ନାଇଁ ନେଲେ ସର୍ଭିସିଂ ନାଇଁ ହେଇପାରେ। ତ ଗାଇସ୍, ଚାଲ। ଫିର୍ ବାଟରେ ଚପଲ ଗୋଟେ ବି କିଣବାର ଅଛେ, ମୋର୍ ଚପଲ ଛିଡ଼ି ଗଲା କାଲି। ତ ଗାଇସ୍, 6-7 କିଲୋମିଟର ଆସଲା ପରେ ମୁଇଁ ଢେପଗୁଡ଼ା ଜଙ୍ଗଲ ଏଣ୍ଟର କରିଛେଁ। ଜଙ୍ଗଲ କିଛି ଏନ୍ତା ଦେଖା ଯାଉଛେ। ଆର୍ ସେ ଆଗକେ ଗୋଟେ ମାଙ୍କଡ଼ ଅଛେ, ଦେଖ, କ୍ଲିୟର ଦେଖେଇ ଦଉଛେ। ସୋ ଗାଇସ୍, ଏବେ ତ ମୁଇଁ 6-7 କିଲୋମିଟର ଆସିଛେ, ଟୋଟାଲ 44 କିଲୋମିଟର ସମଥିଙ୍ଗ ଯିବାର ଅଛେ। ତ ଯିମା ଟିକେ ଜଲଦି, ଫିର୍ ରିଟର୍ନ ବି ଆସବାର ଅଛେ। 44 କିଲୋମିଟର ବି ଆଗକେ ଯିବାର ଅଛେ, ତ ଲେଟ୍ ହେଇଯିବା। ଫିର୍ ମୋର୍ ଡିଜେଲ ବି ଠିକ୍ ଠାକ୍ ଅଛେ, ତ ଡିଜେଲ ସରବାର କିଛି ଚାନ୍ସ ନାଇଁ। ତ ଗାଇସ୍, ବର୍ତ୍ତମାନ ମୁଇଁ ଏବେ ଅଛେ ବଞ୍ଜାରୀ ମନ୍ଦିର ନେ, ଦେଖି ପାରୁଥିବ ସିଆଡ଼େ ବଞ୍ଜାରୀ ମନ୍ଦିର ଅଛେ, ଅଟୋ ଏଇନେ ଠିଆ କରିଛେ। ତ ଗାଇସ୍, ବହୁତ ଖରା ହଉଛେ, ଛତିଗୁଡ଼ା ପହଞ୍ଚିଲା ପରେ ଟିକେ ପାଣି ଫାଣି ପିଇବା, ଫିର୍ ରାସ୍ତା କଣ୍ଟିନ୍ୟୁ କରି ହେବା। କାଏଁ ଯେ ବୋଲେ ବହୁତ ଗରମ ଲାଗୁଛେ, ଅଟୋ ଭିତରେ ତ ଝାଲ ବି ବେଶୀ ବାହାରଲା ନା। ଗାଡ଼ି ଟିକେ ସାଇଡ୍ ରେ ଲଗେଇ କରି ମୁଇଁ ପାଣି ଗୋଟେ ବୋଟଲ ଆଣି ଯାଇଛେ, ଫିର୍ ପାଣି ଫାଣି ପିଇ କରି ଫିର୍ କଣ୍ଟିନ୍ୟୁ କରମା, ଡାଇରେକ୍ଟ ଯିମା ଏବେ ଭବାନୀପାଟଣା। ତ ଗାଇସ୍, ଏନେ ଗୋଟେ ଦୁକାନ ଅଛେ ଦେଖ, ତ ଏ ଦୁକାନ କେ ଯିମି, ଫିର୍ ପାଣି ବୋଟଲ ଗୋଟେ ଆନମି ଆର୍ କୁରକୁରି କାଣା ବିସ୍କୁଟ ଫିସ୍କୁଟ ଗୋଟେ ଆନମି, ଏନ୍ତା ବି ଭୋକ ବି ଲାଗଲା ନା। ତ ଗାଇସ୍, ପାଣି ବୋଟଲ ନେଇ କରି ଆଇଲି, ତ ଟିକେ ପିମା, ଫିର୍ ଯିମା ଡାଇରେକ୍ଟ ଭବାନୀପାଟଣା, ନନ୍ ଷ୍ଟପ୍ ଯିମା ନା, ଫିର୍ ଗାଡ଼ି ସର୍ଭିସିଂ କରେମା। ଫିର୍ ଟାଇମ୍ ଯଦି ମିଲୁଛେ ବୋଲେ ଝିଅର ଲାଗି ଗୋଟେ ଡଲ୍ ଗୋଟେ କିଣବାର ଅଛେ ବଡ଼ଟା, ସେଟା ଗିଫ୍ଟ କରି ନେଇଦେବି, ଆର୍ ରିଆକ୍ସନ୍ ଦେଖମା କେନ୍ତା ହଉଛେ। ଫିର୍ ମୋର୍ ୱାଇଫର ଲାଗି ବି ଗୋଟେ ଚକୋଲେଟ୍ ଗୋଟେ ନେଇଦେବି, ତାଙ୍କେ ତ କିଛି ନାଇଁ କହିଲା କେନ୍ତା ଏନ୍ତା ଜିନିଷ ଆନମି ବୋଲି କରି, ଫିର୍ ଦେଖମା ତାଙ୍କର ରିଆକ୍ସନ୍ କାଣା ହଉଛେ। ତ ଫାଇନାଲି ଗାଇଜ୍, ମୁଇଁ ପହଞ୍ଚି ଯାଇଛେ ଭବାନୀପାଟଣା କଲେଜ ଛକ ପାଖେ ଅଛେ ଏଇଟା। ଏବେ ଡାଇରେକ୍ଟ ରାଇଟ୍ ଯିବାର ପଡ଼ବା ଗୋଟେ 500 ମିଟର, ଫିର୍ ଆଇବା ସୋରୁମ୍, ତ ହେନେ ସର୍ଭିସିଂ କରେଇବା। ଆର୍ ମୁଇଁ ତମକେ କହିବି କି କେତେ ଟଙ୍କା ଖର୍ଚ୍ଚ ହେଲା, ଫିର୍ ଗାଡ଼ିରେ କାଣା କାଣା ଚେଞ୍ଜେସ୍ ହେଲା, ମାନେ ଏବେ କେନ୍ତା ଅଛେ ଆରି ସର୍ଭିସିଂ ପରେ କେନ୍ତା ହେଲା, ମୁଇଁ ସବୁ ତମକେ ଜଣେଇବି। ତ ଚାଲ ଡାଇରେକ୍ଟ ଦେଖେଇଦେମା ଫାର୍ଷ୍ଟ, ତାପରେ ଯେତେ ବି ଟିକେ କାମ ଅଛେ ସେଟା ପରେ କର୍ମା। ଯେନ୍ଟା ଫ୍ରି ସର୍ଭିସିଂ ଥିଲା ସେଟା ତ ସବୁ ସରେଇ ଦେଲି ନା, ଏବେ ଯେନ୍ଟା ସର୍ଭିସିଂ ହେବା ସେଟା ପେଡ୍ ସର୍ଭିସିଂ ହେବା। ତ ଗାଇସ୍, ପ୍ରୋବ୍ଲେମ୍ ଏଟା କି ତ ଗାଡ଼ି ଭଲସେ ପିକଅପ୍ ନାଇଁ ଦେବାର୍। ଆର୍ ଗୋଟେ ପ୍ରୋବ୍ଲେମ୍ ହଉଛେ ଯେନ୍ଟା କି କ୍ଲଚ୍, ଏ ଦେଖ ଗାଇସ୍, କ୍ଲଚ୍ ବହୁତ ଟାଇଟ୍ ହେଇଯାଉଛେ, ଏଟା ଗୋଟେ ପ୍ରୋବ୍ଲେମ୍। ତ ଫାଇନାଲି ଗାଇସ୍, ପହଞ୍ଚି ଗଲି ବଜାଜ ସୋରୁମ୍ କେ, ଦେଖେଇ ଦଉଛେ, ଲେଖା ହେଇଛେ ବଜାଜ ସୋରୁମ୍ ବୋଲି କରି। ତ ଜାଣା ବି କାମ ହେବା, ଇ ପାଖେ ଏକା ହେବା। ଗେଟ୍ ତ ଏବେ ବନ୍ଦ ଅଛେ। ଖୋଲଲା ପରେ ନେଇକିନା ଲଗେଇବାର ଅଛେ ଗାଡ଼ି। ତ ଗାଇସ୍, ଗେଟ୍ ଖୋଲଲା ପରେ ମୁଇଁ ଗାଡ଼ିକେ ଭିତରକେ ଆନଲି, ଫିର୍ ନମ୍ବର କଲି, ମୋର୍ ନମ୍ବର ଆଇଲା ପରେ ମୁଇଁ ଗାଡ଼ି ଲଗେଇ ଦେଇଛେଁ। ଏବେ ଷ୍ଟାର୍ଟ ହେବା ସର୍ଭିସିଂ। ତ ଗାଇସ୍, ଖୁଲା ଖୁଲି ସରଲା, ଏବେ ଏନ୍ତା କରି ଖୁଲି ଦେଇଛନ୍। ଖୁଲଲା ପରେ ଏବେ ଏୟାର ମରା ଚାଲିଛେ, ତ ଯେତେ ବି ଧୁଲି ଥିବା ସବୁ ସଫା ହେଇଯିବା ଏବେ ସବୁ। ଇଞ୍ଜିନ୍ ଅଏଲ୍ ବି ନୂଆଟା ଲାଗ୍ବା, ତ ପୁରୁଣା ଇଞ୍ଜିନ୍ ଅଏଲ୍ କାଢ଼ଉଛନ୍ ଭାଇ। ତ ଗାଇସ୍, ମୁଇଁ ଏବେ ଜଷ୍ଟ ଗାଧେଇ କରି ଆଇଲି ଆର୍ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ତ ଗାଇସ୍, କାଲି ସନ୍ଧ୍ୟାରେ ତ ଭିଡ଼ିଓ ନାଇଁ ବନେଇ ହେଲା ନା, ଘରକେ ଫିରୁ ଫିରୁ 7 ବାଜିଗଲା, ଅନ୍ଧାର ବି ହେଇଗଲା, ତ ଫୋନ୍ ବି ସୁଇଚ୍ ଅଫ୍ ହେଇଯାଇଥିଲା ଏ ମୋମେଣ୍ଟରେ। ତ ଅଧିକା କାମ ବି ରହିଗଲା କି ନାଇଁ, ହେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ବନେଇ ପାରି। ତ ଗାଇସ୍, ଯେତେ ବି ପ୍ରୋବ୍ଲେମ୍ ଥିଲା ସେଟା ସଲ୍ଭ କରିଦେଲେ। ଖାଲି ଟିକେ କ୍ଲଚ୍‌ର ଟିକେ କହୁଥିଲେ କି କ୍ଲଚ୍ ପ୍ଲେଟ୍ ଚେଞ୍ଜ କରବାକେ ପଡ଼ବା ବୋଲୁଥିଲେ। ତ ଏବେ ତ ପଇସା ଏତ୍କି ନାଇଁ ଯେ ମୁଇଁ କ୍ଲଚ୍ ପ୍ଲେଟ୍ ଚେଞ୍ଜ ନାଇଁ କରିପାରେ। ତ ବ୍ରେକ୍ ଆଡ଼ଜଷ୍ଟ କରିଦିଅ ବୋଇଲାରୁ ସେମାନେ ଚକା ଖୋଲିଦେଲେ। ଫିର୍ ଦେଖୁଛନ୍ ଯେ କି ବ୍ରେକ୍ ସୁ ନାଇଁ ନା, ପୁରା ପଲେଇ ଯାଇଥିଲା, ତ ବ୍ରେକ୍ ସୁ ବି ଲଗେଇଲି। ତ ସେନେ ବି ଟିକେ, ସେନେ ଟୋଟାଲ୍ ଅନ୍ଧାର ହେଇଗଲା ମତେ, ତ ଭିଡ଼ିଓ ନାଇଁ ବନେଇ ପାରିଲି ନା। ତ ଫିର୍ ଘରକେ ଆସଲି, ଫିର୍ ଆସୁ ଆସୁ ମତେ 9ଟା ହେଇଗଲା। ତ ମୋର୍ ଟୋଟାଲ୍ ଖର୍ଚ୍ଚ ହେଇଛେ କାଲି 4000 ପାଖାପାଖି ଖର୍ଚ୍ଚ ହେଇଗଲା। ଆର୍ ବି ଟିକେ ଟିକେ ଛୋଟିଆ ଛୋଟିଆ ପ୍ରୋବ୍ଲେମ୍ ମାନେ ଥିଲା, ତ ହେଟା ମାନେ ବି ସଲ୍ଭ କରାଇଲି, ତ ହେତ୍କି ଟୋଟାଲ୍ ହେତ୍କି ଖର୍ଚ୍ଚ ହେଇଗଲା। ତ ହଁ, ଆର୍ ଗୋଟେ କଥା ଗାଇସ୍, ଆଗଲର୍ ଅପେକ୍ଷା ଏବେ ଟିକେ ଇମ୍ପ୍ରୁଭ୍ ଅଛେ, କାଏଁ ଯେ କି ପିକଅପ୍ ନାଇଁ ଦଉଥାଏ, ତ ସେଟା ଟିକେ ଠିକ୍ ହେଲା। ଫିର୍ ଗାଡ଼ିର୍ ସାଉଣ୍ଡଟା ବି ଚେଞ୍ଜ ହେଇଯାଇଥିଲା, ତ ସେଟା ବି ଟିକେ ଠିକ୍ ଅଛେ। ଏତ୍କି ଖାଲି ଗାଇସ୍। ତ ଗାଇସ୍, ଆଜିର୍ ଭିଡ଼ିଓ ମୁଇଁ ଇନେ ଏଖା ବନ୍ଦ କରୁଛେଁ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ। ତ ମିଲମା ଆର୍ ଗୋଟେ ନେକ୍ସଟ ଭ୍ଲଗ୍‌ରେ। Bye bye.